ନମସ୍କାର। ଆଉ ଗୁଟେ ନୂଆ ଭିଡିଓ, ଯେନ୍ଟା କି ଆମର୍ ଚାଷବାସ ହେଇଗଲାନ। ଚାଷବାସ ମତଲବ କାଣା କି ବର୍ଷା ଦେଲା ବେଲେ କାଦୋ କରୁଛୁ ଇଟା। ଆଉ ଦେଖିପାରୁଥିବ, କାଦୋ କରି ଯାଇଛୁ ଇଟା ଜମି ମାନେ। ଆଉ ସିଆଡ଼େ ପଲା ଫେର୍ ପକଉଛନ୍। ଆଉ ମୋର୍ ଭାଇ କାଦୋ କରୁଛେ, ମୁଇଁ ବର୍ତ୍ତମାନ ସେ ଭିଡିଓ ବନାବାନେ ଲାଗିଛେଁ। ଆଉ ମୋର୍ ଭାଇ କାଦୋ କରୁଛେ ଇଟା। ଦେଖିପାରୁଥିବ, ଆମର୍ ଜମି ମାନେ କେତେଟା କାଦୋ କରଲୁନ। କାଦୋ ଥି ଗୋଡ଼ ଗୁଡ଼ା ସବୁ କାଦୋ କୁଦା ହେଇଯାଇଛେ। ମୋର୍ ମା ବହୁତ କାମ କରୁଛେ। ଗୁଟେ ଜାରକିନ୍ ତେଲ ଭରଲୁନ। ଆଉ ମୋର୍ ଭାଇ ଦୁଇଟା ପାୱାରଟିଲର ଧରିକିରା ଇଟା କାଦୋ କୁଦା ହେଇଯାଇଛନ୍ ଇଟା। ଦେଖିପାରୁଥିବ। ଏଟା ମୋର୍ ମାମୁଁ ଘରେ ଆସଲେନ। ପହ୍ଲା ଫେର୍ ପକା ହଉଛେ, ଏଟା କାଦୋ ଫେର୍ କରା ହଉଛେ, ଏଟା ପୁରେ ପୁରେ ଦିଆ ହଉଛେ। ତ ହମକେ ଆମର୍ ବଗିଚାକେ ଆସବାର୍ ଲାଗି ହମକେ ରାସ୍ତା ନି ନ ଟିକେ ଭଲ୍ ବୋଲେ ସାଇକଲ୍ ଥି ଫିର୍ ଆସି ନି ହେ, ମୋର୍ ମା ମାନେ ସାଇକଲ୍ ଥି ଆଏସନ୍ ଆଉ। ଦେଖିପାରୁଥିବ, ମୋର୍ ମାମୁଁ ଘରେ ଏଟା ଜଗେଇ ସାରିଦେଲେନ ଧାନ୍ ମେସିନ୍ ଥି। ରାସ୍ତା କିଛି ଏନ୍ତା ଅଛେ, ଯେନ୍ଟା କି ବାଟିକରି ବାଇକ୍ ଆସି ନି ପାରେ। ମୋର୍ ମାମୁଁ ଘର ଗାଡ଼ିଟା ପଲେଇ ଆଏସି, ମୋର୍ ଗାଡ଼ିଟା ଖାଲି ଗିନ୍ଦ୍ରି କରି ଆଏସି। ଓ ରାସ୍ତା ନେ ଆସିକରି ଏନ୍ତା କାଦୋ ହେଇଛେ। ତ ଏଇ ରାସ୍ତା ନେ ଆସିଲେ ମୋର୍ ଗାଡ଼ି ଆସି ନି ପାରେ ଦାଦା। ଆଡ଼େ ପହ୍ଲା ପକାବାର୍ ଲାଗି ଚାଲିଛେ। ଦେଖିପାରୁଥିବ କେତେ ମେହନତ କରୁଛନ୍। ଏଟା ପହ୍ଲା ଫେର୍ ପକା ହେଇଛେ ଜଗାବାର୍ ଲାଗି କାଲକା। ତ ଆସ ପାସ୍କେ ଯାଇକରି ଦେଖମା। ଆଉ ମୋର୍ ବହେନ୍କେ ଦେଖିପାରୁଥିବ, ଏଇଟା ଥକି ଗଲା ବୋଲେ ପାଏନେ ବସିଛେ। ଆଉ ମାଇଁ ଘରେ କାଣା କହେବେ, ରାଗି ଗଲେ ନ ମକେ ଏଇଟା। ମୋର୍ ମାମୁଁ ଘରେ ତ ଘୁଣ୍ଟିଆ ହେଇଗଲେନ ଆରେ ଚାଷ୍ କରିକରି। ଜୁଗେଇ ଦେଲେନ ଧାନ୍ ଆଉ। ଇଆଡ଼େ ଆମ୍ ବଗିଚାଟା ଅଛେ ଆମର୍, ଆଉ ଇଆଡ଼େ ବନ୍ଧଟା ଗୁଟେ। ଇଟା ଏଖେନ୍ ଜରିଟା ଢସା ହଉଛେ, ଜରି ଉପରେ ଫେର୍ ମାଏଟ୍ଟା ପ୍ଲେନ୍ କରିକରି ଦେବେ, ତାରପରେ ଛଞ୍ଚଟା ପକାବେ, ଛଞ୍ଚ ଉପରେ ମାଏଟ୍ ଭରବେ, ତାରପରେ ଧାନ୍ ପକାବେ। ଚଲୋ ଆସ୍ତେ ଆସ୍ତେ ଧୀରେ ଧୀରେ ଦେଖମା ଆମେ। ଇଟା ପହ୍ଲା ପକାବାର ପ୍ରୋସେସ୍ ଚାଲିଛେ। ଦେଖ ଗୋ, ହେଦି ହିଁ ପକ, ସମାନ ହଉଛେ କି ନି ଦେଖମା। ଦେଶୀ ଯୁଗାଡ଼ ଏଇଟା। ବଡ଼ ଧରବାର ଛଞ୍ଚ ବାଲାଟା ଏମିତି ଆସିଲେ। ହେଟା ଯେ ନି ହେବା। ପାଏନ୍ଟା ପକାବା ବୋଲୁଛନ୍ ବୋଲେ, ପାଏନ୍ଟା ଛିଟୁଛନ୍। ତ ବର୍ଷା ହେଲା ବେଲେ ଏଖେନ୍ ଟିକେ ପଲେଇ ଆଇଛେଁ, ଢପା ଢୁପି ଚାଲିଛେ ହେଦି। ହେଦି ଫେର୍ ଢପା ଢୁପି ଚାଲିଛେ। ମାଇଁ ଘରେ ରାଗି ଗଲେନ। ଧାନ୍ ପକେଇ ନି ଲାଗ୍ବାର୍ ଯେ। ଧାନ୍ ପକେଇ ମାନେ ପହ୍ଲା ପକେଇ ନି ଲାଗ୍ବାର୍ ବୋଲେ ରାଗି ଗଲେନ ଟିକେ ଯାକର୍। କାଁ କର୍ମା, ଭଞ୍ଜାକରା ହେନ୍ତା ଥିସନ୍ ଆଉ। ତ ଦେଖିପାରୁଥିବ ଆଦେ, ଆମକେ ଯାଇଥିଲୁ ବର୍ଷା ତେ ଭିଜି ଭିଜି ପରେ ଏଇଟା। ଦେଖ ଲହ୍ଲା ପିଲାକେ ଏଇଟା, ଏଟା ଖାଉଛେ ଦେଖ ଆଦେ। ସତେ କେବେ ନି ମିଲଲା ବାଗି। ଏଖେନ୍ କାଏଁ ନା ବୋଲେ ଖରା ମାସ ଲେଖେ ନି ମିଲେ ନା ଆମ୍, ହେଥିର୍ ଲାଗି ଖାଉଛେ ଏଇଟା। ତ ଏଖେନ୍ ଆଉ ଗୁଟେ ଜମି ଅଛେ ଆମର୍, ଜୁତବାର୍ ଅଛେ, ଯେନ୍ଟା କି ଜୁତଲା ପରେ ଆମେ ଘରକେ ଯିମୁ। କାଁ ହେଲା, ଡ୍ରାଇଭରଟା ବନ୍ଦ କରିଦେଲା ଗାଡ଼ିରେ, ଦେଖିପାରୁଥିବ ଆଦେ। ବର୍ଷା ଫେର୍ ହଉଛେ ଟିକେ ଟିକେ, ବେଶୀ ଲେଖା ନି ହେବା, ଟିକେ ଟିକେ ହଉଛେ। ହଁ, ଆଏଲା। ଓହୋ, ତାର୍ ମାନେ ଟିକେ ଛୁଟିଆ ଛୁଟିଟେ ହେଇଗଲା। ମୋର୍ ମା କହୁଛେ ଭାତ୍ ଖାଇବ କାଁ କହିକିରି। ତ ଏଟା ଆମର୍ ଖାଇବାର୍ ଟାଇମ୍ ଆସ୍ଲା, ଯେନ୍ଟା କି 4 ବଜବାର୍କେ ଆସ୍ଲାନ। ଜାନିଥିବ ଏଟା ବାସି ଭାତ୍ ସାଙ୍ଗେ ଯଦି ଛତୁ ତୁନ୍ ହେଲା ହେଲେ କେନ୍ତା ଭାତ୍ ଖୁଆସି। ଟିକେ ଟେଷ୍ଟଟା ମାରି ଦେଖୁନ୍। ଇଟା କାଦୋ କରି ସାରଲୁନ, ଇଟା ଏଖେନ୍ ଘରକେ ଯିବାର ଅଛେ। ଏଖେନ୍ ଦେଖି ପାରୁଥିବ ବର୍ଷା ଫିର୍ ଦେଲାନ, ଇଟା 4 ବଜା, 4 ବଜାର ପାଖାପାଖି ହେଇଗଲାନ, ବର୍ଷା ଫିର୍ ଦଉଛେ, ଦେଖି ପାରୁଥିବ ଟିକେ ଟିକେ। ତ ଏଖେନ୍ ଆମେ ଘରକେ ଯିମୁ। ଆଉ ଗାଡ଼ି ଫିଟା ମାନେ ଏଇ ବାଟେ ଯାଇ ନାଇଁ ପାରୁ, କାହିଁକି ନା ବହୁତ କାଦୋ ଅଛେ ବୋଲେ ଏଖେନ୍ ଆମେ ଏଇ ବାଟେ ଯିମୁ। ହେତ୍କି ନେ ଭିଡ଼ିଓ ରଖୁଛେଁ। ନମସ୍କାର।